ଇଟା ଗାଇସ୍, ଆମର ଦେଖ, ଇଟା ମୁଇଁ ଇଟା ଏଖେନ୍ ଇଟା ନଏଦ୍ ଦି ପଲେଇଛେଁ, ଇଟା ପୁରା ଭିଜି ଗଲି ନ, ଅଧା ଜୁପୁର୍ ଜୁପୁର୍ ଆଉଛେ ଇଟା ପାଏନ୍। ଆଉ ଇଟା ଆମର୍ ଗାଁର୍ ନଏଦ୍ ଦେଖ, ନଏଦ୍ ନେ ମୁଇଁ ଆସିଥିଲି ବେଲେ ଇଟା ବର୍ଷା ପଲେଇ ଆଏଲା, ମାନେ ଜୁପୁର୍ ଜୁପୁର୍ ପାନି, ମାନେ ପାନି ନଦୀର ରେ ଦେଖ, ପାନି ଭିତରେ କେନ୍ତା ଟୁପୁରୁ ଟୁପୁରୁ ପାନି ବରସିଲା। ଦେଖ, କେମିତି ସୁନ୍ଦର ଭାବରେ ଟୁପୁରୁ ଟୁପୁରୁ ପାନି ବରସିଲା। Hello, welcome to my YouTube channel AS Soubhagya Official new vlog। ଆପଣମାନଙ୍କୁ ସ୍ୱାଗତ। ଆଶା କରେ ଭଗବାନଙ୍କ କୃପାରୁ ଆପଣମାନେ ଭଲରେ ଥିବ। ନ୍ୟୁ ବ୍ଲଗ୍ ହଉଛେ ଆଜ୍ ଦେଖ, ଆଜ୍ ଜୁନ୍, ଆଜ୍ 19 ତାରିଖେ ପୁରା ଆଜ୍ ଦେଖୁନ୍ ଉପରବାଲା କହନି, ଘଡ଼ଘଡ଼ି ସହିତ ମାନେ ଛୋଟ ଅଛରା ପାନିଟେ ଆଏଲାନ ଇଟା ଗାଇସ୍। ଆମର ଦେଖ, ଇଟା ମୁଇଁ ଇଟା ଏଖେନ୍ ଇଟା ନଏଦ୍ ଦି ପଲେଇଛେଁ, ଇଟା ପୁରା ଭିଜି ଗଲି ନ, ଅଧା ଜୁପୁର୍ ଜୁପୁର୍ ଆଉଛେ ଇଟା ପାଏନ୍। ଆଉ ଏଖେନ୍ ତ ଚାଷବାସ ଦିନ ପଲେଇ ଆସ୍ଲା, ମାନେ ଏଖେନ୍ ପାଏନ୍, ମାନେ ବର୍ଷା ମାସ୍ ପାଏନ୍ ପୁନି ଏଖେନ୍ ଜୋର୍ ବର୍ଷବା, ଚାଷୀ ଭାଇମାନେ ନିଜର୍ ନିଜର୍ ଜମିନ୍ ଇଏଗୁରାକେ ଚାଷବାସ ଲାଗି ପଡ଼ବେ। ଆଉ ଦେଖ ପୁରା କହନି, ଆଜ୍ 19 ତାରିଖ, ମାନେ ଘଡ଼ଘଡ଼ି ସହିତ ପୁରା ଅଛରାଟେ ପାଏନ୍ ଲେଖେ ଆଏଲାନ। ଇଟା ଦେଖି ପାରୁଥିବ, ଏଖେନ୍ ଆମର୍ ସାଇଡ୍ ଆଡ଼େ ଏଖେନ୍ ଟିକେ ଟିକେ ମାନେ ପାଏନ୍ ପାଏଲା ବେଲେ ଇ ଗଛ୍ ଖୁଟ୍ ନୁ ଇଟା ଟିକେ ହରା ଭରା ରଙ୍ଗ କେନ୍ତା ଦିଶୁଛେ, ଇଟା ଦେଖି ପାରୁଥିବ, ଶାଗୁଆ ପୁରା ସବୁଆଡ଼େ ନା। ନା ହୋ ଗାଇସ୍, ଦେଖ ସବୁଆଡ଼େ ଆମର ବି। ଆଉ ଇଦି ଦେଖ, ଇଟା ଏଖେନ୍ ନଏଦ୍ ନୁ ଇଟା ବଗି ପଡ଼ଲି ଆମର୍ ଗାଁ ରୋଡ୍, ମେନ୍ ରୋଡ୍ କର୍ମାର୍ ରାସ୍ତା ବାହାରିଛେ ବାବୁଚିପିଡି ଏଇରା। ଆଉ ଇଟା ଦେଖ, ରାସ୍ତା ଥି ମାନେ କେତେ ଲେଖା ଉଦା ହେଇଯାଇଛେ। ଦେଖ, ଇଟା ବର୍ଷା ହେଇଛେ ଯେ ଦେଖ, ହେଲେ ଫେର୍ ଝୁପୁର୍ ଝୁପୁର୍ ପାଏନ୍ ଆଉଛେ ନ, ମୁଇଁ ତ ଭିଜି ଗଲି ନ ହୋ ଗାଇସ୍, ମୋର୍ ମୁଡ଼୍ ନୁ। ଆଉ ଇଟା ପଲେଇ ଆଇଲି ଏଖେନ୍ ବଗିଗିରା। ଇନେ ଆମର୍ ମେସିନ୍ ଯନ୍ତ୍ର ଲାଗିଥିଲା, ମାନେ ନଦୀ ଥି କେତେ ପାଏନ୍ ବର୍ଷଲା ମାନେ ନପା ଯାଉଥିଲା, ଲେକିନ୍ ମାନେ ଚଡ଼କ୍ ଇଏ ଥି ଟିକେ ମେସିନ୍ଟା ଖରାପ୍ ହେଇଯାଇଛେ। ମାନେ ଇ ଡିପାର୍ଟମେଣ୍ଟକେ ଅନୁରୋଧ କରୁଛୁଁ ଯେ ଇଟାକେ ଆସିକିରା ଠିକ୍ କରୁନ୍, ମାନେ ମିଟର କଟା ସେ ନାଇଁ ବତାବାର୍ ନି। ଆଉ ଇଟା ଗାଇସ୍ ପଲ୍ ଦେଖ, ଇଟା ଆମର୍ ଗାଁର୍ ବ୍ରିଜ୍, ମାନେ ବ୍ରିଜ୍ ନେକେ ପହଞ୍ଚି ଗଲି। ଆଉ ଇଟା ଦେଖ, ବ୍ରିଜ୍ ନୁ ଇଟା ପୁରା ବର୍ଷା ହେଇଛେ ଦେଖେନ୍, ଝୁପୁର୍ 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 ଝୁପୁର୍। ଆଉ ଘଡ଼ଘଡ଼ି ଶବ୍ଦ ତ ଶୁନି ପାରୁଥିବ ଗାଇସ୍, କେନ୍ତା ଗୁଡ଼ୁ କରୁଛେ ଇଟା ଦେଖ। ମାନେ ଭିଜିକିରା କାଁ କରବ ଗା, ଗିଡ଼ଗିଡ଼ି ହଉଛେ, ହେଲେ ଫେର୍ ଭିଡିଓଟେ ବନଉଛେ, ବ୍ଲଗ୍ଟେ। ଆଉ ଇଟା ଦେଖ ସେ ମିଟର ଆଦି। ଇଠାନେ ଯେନ୍ କେତେ ବର୍ଷା ହେଲା, ନଏଦ୍ ଥି ପାଏନ୍ କେତେ ହେଲା, ଇନେ ନପା ଯାଉଥିଲା, ମାନେ କଟା ବତଉଥିଲା। ଏଖେନ୍ କିନି ମାନେ ଯେତେବେଲେ ବଢ଼ି ହେଲା, ମାନେ ଘଡ଼ଘଡ଼ି ଚଡ଼ଚଡ଼ି ଥି ଖରାପ୍ ହେଇଯାଇଛେ। ଆଉ ଇଥି ଡିପାର୍ଟମେଣ୍ଟକୁ ଅନୁରୋଧ କରୁଛୁଁ ଯେ ଆସିକିରା ଇଟା ଠିକ୍ ଇଏ କରୁଁ। ଦେଖ କହନି କେନ୍ତା ପାଏନ୍। ଆଉ ଇଟା ଆମର୍ ଗାଁର୍ ହାତିଆ ନାଲା ନଏଦ୍, ମାନେ ଡୁଡ଼କା ବାହାଲ ନେ ଡ୍ୟାମ୍ ଅଛେ, ଆଉ ତଲ୍ ନୁ ଇଟା ହାତିଆ ନାଲା ନଏଦ୍ ଯାଇଛେ। ଆଉ ଇଟା କହନି ଗଲା ବର୍ଷ କହନି ଇ ବ୍ରିଜ୍ ଭଙ୍ଗାବାର୍ ପୁରା ନେତ୍ କୁତ୍ତା ଉପରକେ ପାଏନ୍ ବଗି ଯାଇଥିଲା ନ। ଆଉ ଇଟା ଦେଖ ପୁରା କହନି ଆମର୍ ଗାଁ ଇଟା ହାତିଆ ନାଲା ନଏଦ୍। ଦେଖେ ବ୍ରିଜ୍ ନେ କେତେ ଲେଖା ଇଟା ଉପରେ ପାଏନ୍। ମୁଇଁ ତ ଭିଜି ଗଲି ନା, ଇଟା ଦେଖୁଥିବ, ଇଟା ମୋର୍ ମୁଡ଼୍ ମୁଡ଼ା ନୁ ଇଟା କେତେ ଲେଖା ଭିଜି ଗଲା ନ। ଆଉ ଗାଇସ୍, ଆଏଜ୍ ତ ହେଇଗଲା ମାନେ ଜାନୁ ମାନେ ଇଏ ଜୁନ୍ 19 ତାରିଖ। ଆମର୍ ଗାଁର୍ ମେନ୍ ରାସ୍ତା ଦେଖ, ଦୁଇ ସାଇଡ୍ କେନ୍ତା ହରା ଭରା ଶାଗୁଆ ରଙ୍ଗ, ମାନେ ଗଛ୍ ଖୁଟ୍ କେନ୍ତା ପାଏନ୍ ବର୍ଷା ଥି ମାନେ ଏଖେନ୍ ପତର୍ ପାଲିଲାନ। ଇଟା ଆମେ ଏଖେନ୍ ଆମର୍ ଗାଁ ଭିତରକେ ଯାଇଛୁଁ। ଇଟା ରାସ୍ତା, ଇଟା ଦେଖ ମାନେ କେନ୍ତା ପାଏନ୍ ମାନେ ବର୍ଷିଛେ, ଠାନେ ଠାନେ କେନ୍ତା ରାସ୍ତା ଥି ପାଏନ୍ ଜମି ରହିଛେ, ଇଟା ଦେଖି ପାରୁଥିବ ଗାଇସ୍। ଇଟା ଆମର୍ ଗାଁ ଭିତର୍, ଆଉ ଇଟା ଗାଁ ଭିତର୍ ପହିଲ୍ ମୁଡ଼୍ ନେ ଅଛେ ଇଟା ପୁଝାରୀ ଘରଟେ। ଇ ପୁଝାରୀ ଘର୍ ସାମନା ନେ ଦେଖ, ଇଟା କେତେ ଲେଖା ରାସ୍ତା ଥି ଇଟା ପାନି ଜମିଛେ, ଇଟା ଦେଖି ପାରୁଥିବ ଗାଇସ୍। ଦେଖ, ପୁଝାରୀ ଘର ସାମନା ନେ କେତେ ଲେଖା ପାନି। ଇଟା ବର୍ଷା ଥି ବାଛୁରଟେ କେନ୍ତା ଠିଆ ହେଇକିରା ଭିଜୁଛେ, ଇଟା ଦେଖିଥିବ, ପୁରା ହରା ଭରା ଶାଗୁଆ ରଙ୍ଗ ଅଛେ ବର୍ଷାତି। ଆଉ ଇଟା ଦେଖ, ବର୍ଷାତି ମାନେ ସରଗି ଶୁଖେଇଥିଲେ, ଇଟା ବସ୍ତାତି ଭରିକିରା ନଉଛନ୍, ମାନେ ସେ।